ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ମୁଁ ନବୀନ କୁମାର, ଆପଣମାନଙ୍କୁ ନୂଆ ବ୍ଲଗରୁ ସ୍ୱାଗତ ଆପଣମାନଙ୍କୁ। ଆପଣମାନଙ୍କୁ ଦେଖାମା କେସିଙ୍ଗାର ଚଲକୋ ଡ୍ୟାମ୍, ନୂଆଟା ବନିଛେ 2024ରେ। ଏଇଟା ବହୁତ ବଢ଼ିଆ ଡ୍ୟାମ୍, ଆପଣମାନକେ ଦେଖାମା, ଆପଣମାନେ ଦେଖବେ। ବହୁତ ସୁନ୍ଦର ଭାବରେ ପାଣି ପଡୁଛେ ଆର୍ ବଡ଼ ବଡ଼ ମାଛ ମାନେ ସବୁ ଜଲକୋ ବାଲେ ବହୁତ ମାରୁଛନ୍। ତ ଆମେ ଦେଖମା ଡ୍ୟାମ୍, ଆପଣମାନକେ ଦେଖାମା। ଡ୍ୟାମ୍ର ସାଇଡ୍ରେ ଗାଧବାର୍ ଲାଗି ଭଲସେ କରାହେଇଛେ, ତ ସମସ୍ତେ ଏନେ ଗାଧି ପାରୁଛନ୍ ବି, ସୁବିଧା ଅଛେ। ଆଉ NHର ସାଇଡ୍ରୁ ଟିକେ ଲାଗି କରି ଏକା ଅଛେ ପାଣି ସବୁ ସୁବିଧା। ଡ୍ୟାମ୍ ବନା ହେଇଛେ, ଜଲକୋର ବ୍ରିଜର ଡ୍ୟାମ୍। ତ ଆପଣମାନେ ଦେଖୁଥିବେ, ପିଲାମାନେ ସବୁ ବ୍ଲଗ୍ ବନାବା କାଜେ, ଭିଡ଼ିଓ ବନାବା କାଜେ, ସର୍ଟ ଭିଡ଼ିଓ ମାନେ ସବୁ ଆସିଛନ୍ କେସିଙ୍ଗା ପିଲାମାନେ। ତ ଇଆଡ଼େ ସବୁ ପାର୍କ ମାନେ ବନବା ଏବେ ନୂଆ କରି। ତ ଇଆଡ଼ୁ ବ୍ୟାରିକେଡ୍ ଦିଆ ହେଇଛେ, ବ୍ୟାରିକେଡ୍ ଡେଗି କରି ଯିମା। ତ ନୂଆ କରି ବନିଛେ, ଲୋକ୍ ନାଇଁ ଘୁରବାର୍। ତ ନୂଆ କରି କଲରିଂ କରାହେଇଛେ, ତ ବହୁତ ସୁନ୍ଦର ଦିଶଛେ। ଏନେ ନୂଆ ନୂଆ ଭିଡ଼ିଓ ବ୍ଲଗ୍ ବନେଇ ପାରବେ ଆପଣମାନେ ଯାଇକରି, ଆଉ ଫଟୋ ନେଇ ପାରବେ। ଦେଖୁଥିବେ, ପୁରା ଲମ୍ବା ରୁଟ୍ ଅଛେ, 12ଟା ଗେଟ୍ ଅଛେ। ତ ଗେଟ୍ରୁ ବି ଗୁଟେ ଗେଟ୍ ଖୁଲା ହେଇଛେ, ପାଣି ସବୁ ସପ୍ଲାଇ ଯାଉଛେ ଆଉ ବହୁତ ସୁନ୍ଦର ଲାଗୁଛେ ସିନେରୀଟା ଦେଖବା କାଜେ। ତ ଆପଣମାନେ ବି ଯିବେ ଜଲକୋ, କେସିଙ୍ଗାରୁ 2-3 କିଲୋମିଟର ଜଲକୋ ପଡ଼ବା। ଜଲକୋରୁ, ଜଲକୋ ବ୍ରିଜ୍ ତରାରେ ଏକା, ସାଇଡ୍ରେ ଏକା ଡ୍ୟାମ୍ ଅଛେ। ତ ଆପଣମାନକେ ଡ୍ୟାମ୍ ଦେଖାମା। ଦେଖୁଥିବେ, ପାଣି କେନ୍ତା ମସ୍ତ ସ୍ମୁଥ୍ ହେଇକରି ପାଣି ପଡୁଛେ। ଗୁଟେ ଗେଟ୍ ଖୁଲା ହେଇଛେ, ତ ତାର୍ ସାଇଡ୍ରୁ ପାଣି କେନ୍ତା ଯାଉଛେ ଆପଣମାନକେ ଦେଖାମା। ଆଉ ଇ ବ୍ରିଜ୍ ଡ୍ୟାମ୍ଟା ନବୀନ ପଟ୍ଟନାୟକ ବିଜେଡି ସରକାର ଥିଲା ବେଲକେ ପ୍ରୋଜେକ୍ଟଟା ଆସିଥିଲା। ତ ପ୍ରୋଜେକ୍ଟଟା 2024ରେ କମ୍ପ୍ଲିଟ୍ ହେଇଛେ ଫାଇନାଲି। ଆଉ ବହୁତ ଜଲକୋ ବାସିନ୍ଦାକୁ ଦେଇଛନ୍ ଗୁଟେ ଡ୍ୟାମ୍ ପ୍ରୋଜେକ୍ଟଟା ବହୁତ ସୁନ୍ଦର। ତ ଆପଣମାନକେ ଭିଡ଼ିଓଟା କେମିତି ଲାଗୁଛେ, ଆପଣମାନଙ୍କୁ ଲାଇକ୍ ଟିକେ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ଟିକେ ଦବେଇ ଦେବେ। ଆର ନୂଆ ନୂଆ ଭିଡ଼ିଓ ଆସିଲେ ଆପଣମାନେ ଦେଖିପାରୁଥିବେ ମୋର୍ ଭିଡ଼ିଓ। ଆଉ ଦେଖିଥିବେ, ବହୁତ ସୁନ୍ଦର ହିସାବରେ ଡ୍ୟାମ୍ ବନିଛେ। ଆରୁ ଆପଣମାନେ ବି ଯିବେ ବୁଲି ଡ୍ୟାମ୍, ଆଉ ସେଲଫି ଆର୍ ଫଟୋ ଭିଡ଼ିଓ ଆପଣମାନେ ହେଇପାରବେ। ଆଉ ସାଇଡ୍ ସାଇଡ୍ରେ ପାର୍କ ବି ବନୁଛେ, ତ ଦୁଇ ସାଇଡ୍ରେ ସବୁ ସମାନ କରି କରି ପାର୍କ ମାନେ ବନୁଛେ, ବହୁତ ସୁନ୍ଦର ଦିଶବା। ଆପଣମାନେ ବି ଯିବେ ବୁଲି। ନବୀନ ପଟ୍ଟନାୟକ ବିଜେଡିକୁ ଆମେ ଧନ୍ୟବାଦ ଦେବି, ଯେ କି କେସିଙ୍ଗାରୁ ଜଲକୋରେ ଗୋଟେ ଡ୍ୟାମ୍ ଟିକେ ପାଣି ସୁବିଧା କରିଛନ୍। ବହୁତ ବହୁତ ଧନ୍ୟବାଦ।